ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜିର ନୂଆ ଭିଡିଓରେ ସ୍ୱାଗତ କରୁଛେଁ। ତ ଆଜିର ନୂଆ ଭିଡିଓ ହେଲା ଆମେ ପିଠାମଡ଼ା ବନାମା। ଆଉ ଆମର୍ ମା କାକି ମାନଙ୍କର୍ ସାଙ୍ଗେ ଆମେ କେତେ ପିଠାମଡ଼ା ବନାମୁ, ଆପଣମାନଙ୍କୁ ସେୟାର କରମି। ଭିଡିଓକେ ବିଲକୁଲ ବି ସ୍କିପ୍ ନି କରବେ। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ ଯେନ୍ ମାନେ ନୂଆ ଅଛନ୍। ତ ଯିମା, ଚାଲୁନ୍ ଦେଖମା, ବହୁତ ବଢ଼ିଆ ଲାଗ୍ବା ଆମର୍ ଭିଡିଓ। ଆଜିର ନୂଆଖାଇର ଇଟା ପିଠାମଡ଼ା ବନାମା, ତ ଭିଡିଓ ପୁରା ମସ୍ତ ଅଛେ। ତ ଆଗକେ ଦେଖମା ଆମର୍ ପିଠାମଡ଼ା ବନାବାରଟା। ତ ଯିମା, ଚାଲୁନ୍ ଦେଖମା। ତ ଇହାଦେ ଟାଇମ୍ ହେଇଯାଇଛେ 11ଟା। ଗଣେଶ ପୂଜା ଦିନ ରାତିରେ ଆମେ ପିଠାମଡ଼ା ବନେଇକରି ଆମେ ସମସ୍ତେ ସକାଲ୍ ତକ୍ ରେଡ଼ି ହେଇଥିସୁନ। ଭାତ ତୁନ ପିଠାମଡ଼ା ସବୁ ରେଡ଼ି ହେଇଯାଏସି। ଆଉ ଏଇଟା ରାତିରେ ହେଇଛେ ବଲେ ଝୁମରା ନି ଲାଗ୍ବା ବୋଲି ଆମେ ଲାଲି ଚାହା ପିଉଛୁଁ। ଆଉ ଦେରେନ୍ ଜେଠେନ୍ ମାନେ ଏଇଟା ସଭେ, ଏଇଟା ଆମର୍ କାକି ଶାଶୁ ଗୁଟେ ଫେନୁଥିଲେ, ଏଇଟା ବରା ବନବା। ଆଉ ଏବେ ମୁଇଁ ଏଇଟା ଘାଣ୍ଟିଲି ଖୁଆ, ଏଇଟା ଦେଖୁନ୍ ଗୁରସ୍ରେ ବନିଥିସି ଖୁଆ। ତାପରେ ଏଇଟା ଚିନି ଦେଇକରି ଘାଣ୍ଟି ଦଉଛେଁ। ଏଇଟା ମଣ୍ଡାରେ ପୁର୍ ଭରା ହେବା। ତାପରେ ଇଆଡ଼େ ଅଛେ ଦେରେନ୍ ଜେଠେନ୍ ମାନେ, ଏଇଟା ଆମର୍ ଦେରେନ୍ ତୁନ୍ ଶାଗ୍ କାଟୁଛେ, ଏଇଟା ଦେଖୁନ୍। ଆର୍ ଏଇଟା କାକି ମାନେ ଏଇଟା ଅଟାକେ ଭାଜି କରି ଗହମ୍ ଗୁଲି ବନାବାର୍ ଲାଗି ଚିଟକା ଚୁଟକି କରୁଥିଲେ। ଆଉ ସେନ ଖୁଆ ବି ପଡ଼ବା, ଖୁଆ ଦେଇକରି ହେନ ଗହମ୍ ଗୁଲି ବନା ହେସି, ଚୁରା କୁଣା ବନା ହେସି ନ ହେଟା। ଆମେ ଚାଉଲ୍କେ ଚୁରା କୁଣା କରିଥିସୁଁ ଯେନ୍ଟା, ହେନ ପକେଇ କରି ଗହମ୍ର ଗୁଲି ବନା ହେସି। ଆଉ ଏଇଟା ସେନ ଦିଆ ହେବା ଖୁଆ ଘାଣ୍ଟୁଛେଁ, ଏନ ଚିନି ଚୁନା ଟିକେ ଦେଇକରି ଘାଣ୍ଟି ଦଉଛେଁ, ଘିନି ଆନିଥିସୁଁ ନ ଖୁଆକେ ଆମେ। ଆର୍ ଇଟା କିଛି କାକି ମାନେ ବି ସିଆଡ଼େ ବତଉଥିଲେ କାଣା କାଣା ଦେସନ୍ ଇନ, ଚିନି ଦେଇକରି ଘାଣ୍ଟି ଦଉଥିଲି ମୁଇଁ ଏଇଟା। ଆଉ ଇଆଡ଼େ ସମସ୍ତେ ସବୁ କାମରେ ଲାଗି ପଡ଼ିଛନ୍। ତ ଖୁଆ ଘଣ୍ଟାରେ ପୁରା ଏନ୍ତା ଲାଗିଥିଲେ ଯେ ମେସିନ୍ ହେଲେ ଲଟକି ଯାଏସି ମଝିରେ, ଆଉ ଛାଣି ଦେଲେ ବି ପୁଡ଼ି ଯାଏସି। ତ ଇନ ଚିନି ଦେଇକରି ଘାଣ୍ଟିଲା ପରେ ଆମର୍ ହେଇଗଲା, ଖୁଆ ବନିଗଲାନ। ଏବେ ଆମର୍ ଇଟା କାକି ଶାଶୁ ମାନେ ଚାଉଲ୍କେ ଦେବେ ସେନ, ଆଉ ଚୁରା କୁଣା କରବେ। ଇଟା ଧାନ୍କେ ଭାଜି କରି ନୂଆ କୁଲାରେ କରିଥିସନ୍। ଆର୍ ଇଟା ଦେରେନ୍ ଜେଠେନ୍ ଅଟା ଚିଟକୁଥିଲେ ଯେ ମତେ ବୋଲିଥିଲେ, ଏଟା ଆମେ ଚିଟକୁଛୁଁ, ଟିକେ ଦେଖ ବୋଲିକରି। ମୁଇଁ ସେନ ଟିକେ ଦେଖେଇ ଦେଇଛେଁ, ଦେଖୁନ୍ କେତେ ପୁରା ସମସ୍ତେ ଧୁମଧାମରେ ଲାଗି ପଡ଼ିଛନ୍ କାମ୍ ଧାମରେ। ବହୁତ ମଜା ଲାଗୁଥିସି ଆମର୍ ନୂଆଖାଇ। ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ। ଆମେ ନୂଆଖାଇ ଦେଖୁନ୍, ଦୁଇ ଜଣ କେନ୍ତା ରାତିରେ ଆମେ କାମ୍ କର୍ମୁ ବୋଲି ବହୁତ ଆଗରୁ ଇଣ୍ଟରେଷ୍ଟ ଥିସୁଁ। ଆଉ ବହୁତ ମଜା ଲାଗ୍ସି, କିଏ ଯିବା, କିଏ କାଣା ହଉଥିସନ୍, ଆଉ ବହୁତ ମଜା ଲାଗ୍ସି। ଆଉ ଏଇଟା ଖିରି ବସେଇଛେଁ, ଦେଖୁନ୍, ମୁଇଁ ଘାଣ୍ଟୁଛେଁ। ଯିଏ ଯେନ୍ କାମ୍ କରିଦେଲା, ହେନ୍ତା କିଛି କିଏ ବି ନି କହନ୍ ଯେ କେନ୍ କାମ୍ ତୁଇ ଏକ୍ଲା କର୍ ବୋଲି। ବହୁତ ବଢ଼ିଆଁ ଲାଗ୍ସି। ଆମେ ହସି ଖିଆଲି ହେଇକରି ଗୁଟେ ରାଏତ୍ କଟି ଯାଏସି ଗଣେଶ ପୂଜା ଦିନ ରାତି। ତାପରେ ସକାଲେ ସବୁ କାମ୍ ସରି ଯାଇଥିସି ନ, ସକାଲୁ ଖାଲି ଡ୍ରେସିଂ ପେଣ୍ଟିଂ ହେଇକରି ଆସିକରି ଆମେ ଖାଲି ନୂଆ ଖାଏସୁଁ ନ। ତ ଆମର୍ ଖିରି ବନିଗଲାନ, ଏବେ ଖିରି ବନ୍ଲା ପରେ ଆମେ ଚିନି ଦେଇଦେମା ନ। ନହେଲେ ଆଗ ଚାଉଲ୍ ଯଦି ନି ସିଝିଥିବା, ଚିନି ଦେଇଦେଲେ ସେନୁ ବହୁତ ଲେଟ୍ ଲାଗ୍ସି ସିଝବାର୍ ଲାଗି। ତ ଏବେ ଆମର୍ ଖିରି ବନିଗଲାନ, ସବୁ କାଜୁ କିସମିସ୍ ବି ପକା ହେଲାନ, ସବୁ ଜିନିଷ୍। ଆଉ ତାପରେ ଖାଲି ଚିନି ଦେବାର୍ ଥିଲା, ତ ଚିନି ଦେଇ ସାରଲି, ଖିରି ବି ହେଇଗଲାନ। ଆଉ ଇଆଡ଼େ ଆମର୍ କାକିମାନେ ଇଟା ସବୁ ପିଠା ମଡ଼ା ବନାବୁନି କରୁଥିଲେ ସମସ୍ତେ। ତାପରେ ଇଟା କିନି ଭାତ୍ ବି ହେଇଗଲାନ, ଏବେ ସେଆଡ଼େ ତୁନ୍ ଶାଗ୍ ସବୁ ହେଇସାରଲାନ। ଡାଲି, ତରକାରୀ, ଖଟା, ଆଉ ଭାତ୍, ଖିରି, ମଣ୍ଡା ପିଠା ସବୁ ହେଇସାରଲା। ଆଉ ଯେନ୍ ଗହମ୍ ଗୁଲି ବି ବୋଲିଥିଲି, ଗହମ୍ ଗୁଲି ବି ବନି ସାରଲାନ। ଛନାଛନି ସିଆଡ଼େ ଅଧା ଚାଲିଥିସି। ଆଉ ଇଆଡ଼େ ଗୁଟେ ଗ୍ୟାସ୍ରେ ସବୁ ଭାତ ତୁନ ହେଇଯାଏସି, ଇଆଡ଼େ ଦୁଇଟା ଗ୍ୟାସ୍ ବସିଥିସି, ଭାତ ତୁନ ହେସି, ସିଆଡ଼େ ପିଠା ମଣ୍ଡା ଲାଗି ଦୁଇଟା ଗ୍ୟାସ୍ରେ ଛନାଛନି ଲାଗିଥିସି। ତ ଇଟା ଦେଖି ପାରୁଥିବେ କି ଆମର୍ ଦେରେନ୍ ଜେଠେନ୍ ମାନେ କେତେ ବଢ଼ିଆ ହିସାବେ ପିଠା ମଣ୍ଡା କରିଛନ୍। ଆମେ ଲାଷ୍ଟକେ କରିଦେସୁଁ ପୁରୀ, ଆଉ ପୁରୀକେ ଡାବି ଡୁବାକେ ରଖିଦେସୁଁ, ଗରମ୍ ହେଇଥିସି। ବୋଇଲେ ପୁରୀ ତରକାରୀ ପୁରା ସକାଲର୍ ନାସ୍ତାଟେ ପୁରା ହେସିନୁ। ଆଉ ଇଟା ସବୁ ହେଲା ପରେ ଆମେ ଡାବି ଡୁବା ଦେମୁ ସବୁକେ, ଆଉ ଯିମୁ ସକାଲୁ ହେତ୍କେ ଦେଖମା, ନୂଆ ଖାଏମା। ତ ଭଗବାନଙ୍କର୍ ଲାଗି ପ୍ରସାଦ୍ ବନେଇଥିସୁଁ ଇଟା। ଆଉ ସବୁ ଭୋଗ ଲାଗ୍ସି, ତାପରେ ଆମେ ନୂଆ ଖାଏସୁଁ ନ। ଭାତ ତୁନ ସବୁ ହେଇଗଲା। ଏବେ ଆପଣମାନଙ୍କୁ ଟିକେ ସବୁ ଦେଖେଇଦେସିଁ, ଚାଲୁନ୍। ଇଟା ହେଲା ଦେଖୁନ୍ ମଣ୍ଡା ପିଠା, ଭାତ ତୁନ, ଇଟା ଡାଲି, ଖଟା ଆଉ ତରକାରୀ। ଦେଖୁନ୍, ମିକ୍ସ ସବଜି ଗୁଟେ ବନିଥିସି, ମଣ୍ଡା ପିଠା, ଭାତ ଆଉ ରସବରା। ଆଗ ଆମର୍ 10 ପ୍ରକାର୍ ପିଠା ମଣ୍ଡା ବନୁଥିଲା, ଏବେ ଛାଡ଼ିଦେଲୁନ ପାଞ୍ଚ ପ୍ରକାରଟା, ଆଉ ତାର୍ ପାଞ୍ଚ ପ୍ରକାର୍ ବନା ହେସି। ତ ଇଟା ଦେଖୁନ୍ ରସବରା। ତ ଆଜିର୍ ଭିଡିଓ ଏତ୍କି ଥିଲା, ଫେର୍ ଘେ ନୂଆ ଭିଡିଓରେ ଦେଖମା, ନୂଆଖାଇର ଭେଟ୍ଘାଟ୍ ଆଉ ନୂଆ ଖାଏମା। ତ ଏତ୍କି ରହେମି ନ, ବାଏ ବାଏ ଫ୍ରେଣ୍ଡସ୍।